ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଇହାଦେ ବାଜଲାନ ସକାଲର 9:15। ଆଉ ଏବେ ଜଷ୍ଟ କାମ୍ ଧାମ୍ ସବୁ ସାରିଲିନ, ଇସା ତ ଟ୍ୟୁସନ୍ରୁ ବି ପଲେଇ ଆସଲାନ। ଆଉ ତାର୍ ଲାଗି ଅଛେ ପରଦିନ। ଆଉ ଟ୍ୟୁସନ୍ 5 ଦିନ ଛୁଟି ଅଛେ ପରେ, ଆଉ ସମର ଭେକେସନ୍ ସରିଗଲାନ, ଆମର୍ କାହିଁ ଯିବାର୍ ନାଇନ। ଆମେ ନିକେ ତଲୁ ଉପର୍, ଉପର୍ ତଲ୍, ରନ୍ଧା ଘରୁ ବେଡରୁମ୍, ବେଡରୁମ୍ରୁ ତଲକେ ହେନ୍ତା କରିକରି ଆମର୍ ଖରା ଦିନ ପୁରା ଛୁଟି ସରିଗଲା। କେନ୍କେ ବୁଲେଇ ନେଲେନି କି କେନ୍କେ କିଛି ନି। ବୁଲେଇ ତ ନେବାର୍ କଥା ଛାଡୁନ୍, ଛୁଆର ବାଲ୍ ଅଛେ, ବାଲ୍ ପୁରୀ ଟିକେ ଯଉଁ, ବାଲ୍ ଟିକେ ଉହ୍ଲେଇ କରି ଆଏମା ବଲିକିରି ମୁଇଁ କହି କହି ଥକି ଗଲିନ। ବେଲେ ଲାଷ୍ଟକେ ନିକେ ଏକ୍ଲା ବାହାରମି ଆର୍ ଏକ୍ଲା ପଲାମି ମୋର୍ ଦୁଇ ଛୁଆକେ ଧରିକରି। ମତେ ଏନ୍ତା ରାଗ୍ ଲାଗୁଛେ ପୁରା। ଏତେ କାମ୍ ଯେ ବିଜି ଯେ ନି କହନ, ଯେତେ ପୁରା ଫ୍ୟାମିଲି ଲାଗି ବିଲକୁଲ ଟାଇମ୍ ନିନ ତାକର୍ ପାଖେ। କହି କହି ଥକି ଗଲିନ ପୁରା। ଦେଖୁନ୍, ସ୍କୁଲ ଇହାଦେ ତାର୍ ଇଟା 10th class ହେଲା, ଆର୍ ଇହାଦେ ସ୍କୁଲ ଖୁଲଲେ ଆଉ ସ୍କୁଲ ବନ୍ଦ କରିକି କେନ୍କେ ଗାଁ ଗଣ୍ଡା ବୁଲି ଯିବାର୍ ଲାଗି ବି ଭଲ୍ ନି ଲାଗେ ନ, ପଢ଼ା ଡିଷ୍ଟର୍ବ କରି ନି ହୁଏ। ଇହାଦେ ଭିତରେ କେତେ ଦିନ ଲାଗ୍ବା? 2-3 ଦିନର କଥା, ଡାଇରେକ୍ଟ ଯାଇକରି ପୁରୀ ଯାଇକରି 2 ଦିନ ଥି ପଲେଇ ଆସଲେ ବି ହେଉଛେ। ବାକି କାଁ କର୍ମା, ଆମର୍ ତ ଭାଗ୍ୟରେ ନିନ। ଆର୍ ଆଉ ଗୁଟେ କଥା ବି, କାଲିଆର୍ ଡୋରି ନି ଲାଗଲେ ବି ନିକେ କିଏ କେନ୍କେ ଯାଇ ନି ପାରେ। ଆଉ ତାର୍ ତ ଡୋରି ନି ଲାଗବାର୍ ଆମର୍ ଉପରେ, ଆଉ କାହାକେ ଦୋଷ୍ ଦେଇକରି କିଛି ଲାଭ ନିନ। ଭଗବାନ କରୁ ଜଲ୍ଦି ଡୋରି ଲଗଉନ୍ ଯେ ଆମେ ବି ହେନ୍ତା ପୁରୀ ଯାଏସୁଁ। ସମସ୍ତେ ଫଟୋ ମାନେ ଦେଖି ଦେଖି କେନ୍ତା ଲାଗିଯାଉଛେ, ସମସ୍ତେ ପ୍ରାୟ ପୁରୀ ଯାଉଛନ୍। ଇତାର୍ ସାଙ୍ଗମାନେ ତ କେତେ ସମସ୍ତେ ପୁରୀ ଯାଇଛନ୍। ଇ ପୁରା ରହି ରିସ୍ମି ହେଇଯାଉଛେ ଇସା, ମତେ କାହିଁ ନି ନେବାର୍ ଆମକୁ ବୁଲେଇ ବୁଲା କେନ୍କେ ବୋଲିକିରି। ବାକି କହିଛନ୍ ତ ଦେଖୁଁ କାଣା ହଉଛେ ଯେ, କାଲିଆ ଡୋରି ଲାଗଲେ ହେଇକିରି। ଆଉ ଇହାଦେ ଦେଖୁନ୍, ଦେବସ୍ନାନ ପୂର୍ଣ୍ଣିମା ହେଇଗଲା, ଏତକର୍ ମହାପ୍ରଭୁ ତ ଜର୍ ଆନବା ବେଲେ ଇହାଦେ ତ ହେନ୍ତେ ହିଁ ପୁରୀ ଯାଇକରି କିଛି ଦର୍ଶନ ନି କରିକି କିଛି ଲାଭ ବି ନିନ। ବେଲେ କାଣା କର୍ମୁ ଯେ କେଜାନେ କିଛି ଡିସାଇଡ଼୍ କରି ନି ପାରବାର୍। ଆଉ ଗୁଟେ ନୂଆ ଜିନିଷଟେ ଆମର୍ ଘରକେ ଆମେ ଆଜି ଆନିଛୁଁ, ତ ଆପଣମାନେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍। କାଣା ଯେ ନିକେ ବହୁତ ବଡ଼ ଜିନିଷଟେ ଅନା ହେଇଛେ, ଘରର୍ ତଲେ ସେଟା ଅଛେ, ତ ଆପଣମାନଙ୍କୁ ମୁଇଁ ଆଗକେ ବତାମି। ଆଉ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଏ ତାର୍ ବାପା ଦୁଇ ଲୋକ ଲାଗି ଇଟଲି ବି ଆନିଦେଲେନ। ଆଉ ତଥାପି ବି ମାଲପୁଆ। ତ ମାଲପୁଆ ଖାବା ଇଟଲି? ତୁ ଖା ନା ମାଲପୁଆ। मैं इडली उपमा बनाऊंगी, मैं इडली उपमा बनाऊंगी। ଇଟଲି ଆନିଛନ୍, ଇଟଲି ଉପମା ଫେର୍ ବନାଲେ ଲାଗି ରୁଚବା, ହେଁ? ଆଉ ଆମେ ଇଡଲି ଉପମାର ପ୍ଲାନ୍ କରିଥିଲି, ଆମେ ଏକା ଇଟଲି ମଗେଇଛେ। ଇଡଲି ଉପମା, ଇଟଲି। ଛି ରେ। କାଣା ଛି ରେ? ଏନ୍ତା ଜିନ୍ସ କେ ପିନ୍ଧସି। ରନ୍ଧା ବଢ଼ାରେ ଚାଲୁନ୍ ଦେଖାମି କାଣା କାଣା ରାନ୍ଧିଛେଁ ଯେ ଆଜି। କାଲିଠାନୁ ମା ବୋଲୁଥିଲେ ବେସନ୍ ତରକାରୀ ଟିକେ ରାନ୍ଧବୁ ବୋଲିକିରି। ଆଉ ଇଟା ମୁଇଁ ବେସନ୍ ତରକାରୀ ରାନ୍ଧିଛେଁ। ଆଉ ଇଟା ନିକେ ତିଆସି ଚନାକେ ବୁତରେଇ କରି ଗ୍ରାଇଣ୍ଡିଙ୍ଗ କରି କରି ଆଉ ଇଟା ସେ ପିଠା ଭଲିଆ ବନେଇ କରି ହେନ୍ତା କରି ରାନ୍ଧସୁଁ। ଆଉ ଖାଲି ବେସନ୍ ରାନ୍ଧଲେ ନିକେ ଘରେ କିଏ ପସନ୍ଦ ନି କରନ୍ ଆଉ ଟାନ୍ ହେଇଯାଏସି ବୋଲସନ୍। ତାପରେ ଇଟା ଦେଖୁନ୍ କୁଲେର୍ ଶାଗ୍, ଆଉ ବଡ଼ି ଉଇଲ୍ ଦେଇକରି, ଗୁରସ୍ ଦେଇକରି ଆମେ କୁଲେର୍ ଶାଗ୍ ରାନ୍ଧସୁଁ। ତ ଇଟା ହଉଛେ କୁଲେର୍ ଶାଗ୍। ତାପରେ ଇଆଡ଼େ ଇଟା ଦହି କାଙ୍କେର୍ ବନେଇଛେଁ। କାଙ୍କେର୍କେ ବଡ଼ ବଡ଼ ପିସ୍ କରିକି କାଟିଦେଲି। ଆଉ ଇଟା ଆମର୍ ଦାଏଲ୍ ବନେଇଛେଁ। ଆଉ ଗୁଟେ ନୂଆ ଜିନିଷଟେ ଚାଲୁନ୍ ଦେଖାମି। ଇଟା ନିକେ କାଏଁ ପତର୍ ଯେ କିଏ ଜାନେ, କାଏଁ ଶାଗ୍ ଗୁଟେ ଇଟା, ଭଦଭଦଳିଆ କି କାଣା ବୋଲସନ୍ କି ମୁଇଁ ନି ଜାନି। ଇଟା ସେ ଜୁଇ ପତର୍ ଯେନ୍ତା ଥିସି କିନି ହେନ୍ତାଟା ଥିଲା। ବେଲେ ଇଟା ନିକେ ଏନ୍ତା କରି ପରେ ଭଜା ଭାଜସନ୍, ପରେ ଶାଗ୍ ବି ରାନ୍ଧସନ୍। ବେଲେ ଇଟା ଭଜା ଭାଜିଛେଁ ଇଟା। ଆଉ ଇଟା ନିକେ ଦେଖୁନ୍, ଯେନ୍ ନୂଆ ଜିନିଷ୍ ବୋଲୁଥିଲି, ଇଟା ଟିଭି। ଆଉ ମା ବାପା ଘରେ ନୂଆ ଟିଭି ଗୁଟେ ଇଟା ଅନା ହେଇଛେ। ଆଉ ଦେଖୁନ୍, ଦୁଇଟା ଦୁଇଟା ଟିଭି ଇଟା ଗଲାନ। କଲାଟା ଗୁଟେ ଧଲା ବେଲେ ମୋର୍ ବିହା ଯେନ୍ ଆନିଥିଲେ ଯୌତୁକ୍ ନିକେ ହେ ଉପରଟା ହେଟା, ହେ ଟିଭି ବି ଗଲା। ତାପରେ ତଲର୍ ଟିଭି ଗୁଟେ ଘିନା ହେଇଥିଲା, ସେଟା ବି ଗଲା। ତାପରେ ଇଟା ଲାଷ୍ଟକେ ଇଟା ଆନଲୁ ବଡ଼ଟା ଗୁଟେ। ଆଉ ତାପରେ ଖାନା ପିନା ଭିଡ଼ିଓ ଆଉ କିଛି ନି ଦେଇନ। ଇଟା ମୁଇଁ ସନ୍ଧ୍ୟାରେ ଚାଲି ଯାଉଥିଲି, ତାପରେ ମତେ ବୋଇଲେ କି କଲସ୍ ବୁଡ଼ାବାର୍ ଅଛେ ଆଉ ଇନକେ ଆସ ବୋଇଲେ, ବେଲେ ଇଟା ମୁଇଁ ବାହାରି କରି ଯାଉଛେ ମଣ୍ଡପ ନିକେ। ଆଉ ଆଜି ଆମର୍ ଶୀତଲ ଷଷ୍ଠୀ ଜାନିଥିବେ ଆଜି, ବାକି ବିହାଘର ତ ସରିଗଲାନ, ଦିନ ବେଲିଆ ବିହା ଥିଲା। ଆଉ ନିକେ ଇହାଦେ ଆମର୍ ସେ ଅଷ୍ଟପ୍ରହରୀ ହେବା କାଲି ସକାଲ 9 ବଜେନୁ। ବେଲେ ଇଟା କଲସ୍ ଯାତ୍ରା ଚାଲିଛେ। ବେଲେ ହେବା ଇହାଦେ। ଇନକେ ଇଟା ଆସଲି, ଦେଖୁନ୍, ଆମର୍ କ୍ଲବ୍ ଯେନ୍ ମଣ୍ଡପ ପ୍ୟାଲେସ୍ ଲାଇନ୍ର। ଆଉ ଇଟା କାଲିଠାନୁ ପ୍ରହରୀ ହେବା, ଆଉ ଇଟା ଶୀତଲ ଷଷ୍ଠୀ ପୁରା ଧୁମଧାମରେ ଚାଲିଛେ ଆମର୍ ଇନେ। ଆଉ ଇଟା ଦେଖୁନ୍, ଶିବ ପାର୍ବତୀର କେଡ଼େ ବଡ଼ ପୋଷ୍ଟର ଗୁଟେ ଏଟା ବନେଇଛନ୍। ଆଉ ତାପରେ ଇହାଦେ କଲସ୍ ବୁଡ଼େଇ ଯିମୁ। ଯେନ୍ତା କି ଜାନିଛନ୍, ସେ ମହାରାନୀ ସାଗରର କାମ୍ ଚାଲିଛେ, ବେଲେ ପ୍ୟାଲେସ୍କେ ଯିମୁ। ପ୍ୟାଲେସ୍ ପାଖେ ଗୁଟେ ବନ୍ଧ ଅଛେ, ସେନ୍କେ ଯିମୁ। ଆଉ ପ୍ୟାଲେସ୍ରେ ଯେନ୍ ଦୁଇ ସାଇଡ଼୍ରେ ଦୁଇଟା ଯେନ୍ ବନ୍ଧ ଥିସି, ସେଟା ବି ଶୁଖି ଯାଇଛେ। ଆସୁଥିଲେ, ତାପରେ ମୋର୍ ଦାଦା ଆସିଥିଲା, ତାକେ ମୋର୍ ଶାଶୁ ଶ୍ୱଶୁର ଖାନା ପିନା ନାଇଁ ଦେଇକି ଆସିପାରବ? ହଏ। ସନ୍ଧ୍ୟା ଟିଫିନ୍। ହଏ। ବୋଇଲେ ହେଟା ଦେଇ ଦୁଆକେ କର୍ତ୍ତା ହେଇଛ କେଁ ତମେ ଦିଟା? ହଏ, ହଏ। ନାଇଁ, ଉପର ଆଡ଼ୁ ପଲେଇ ଆସୁନ୍। ତଲ୍ ଧୁ, ତଲ୍ ଧୁ ପହଲା ଟିକେ। ପାଏନ୍ ପୁନା କି ନାଲିର୍ ପାଏନ୍ ଏ ଦେଖ। ନାଇଁ, ଭଲ୍ ପାନି ଅଛି ନାଇଁ କି? ବଲାଙ୍ଗୀରରେ ଭଲ୍ ପାନି ନାଇଁ ମିଲେ ଭାଉଜ। ଘରର୍ ନା ଖାଲି ଭଲ୍ ମିଲେ। ଆମ ଗାଁରେ ତ କୁହନ ଯେତେ କାଦ ନାଇଁ। ଯାଇଥିଲୁ ଯେ ତମ ଶ୍ୱଶୁର ଘର ଗାଁକୁ ପଡ଼ିଗଲି ମୁଁ ସେ ପାହାଡ଼ରେ। ତମ ଶ୍ୱଶୁର ଘରକୁ ଯାଇଥିଲି। ଚାଲ, ବସ। ସେ ପାହାଡ଼ରେ ନାଇଁ, ପାହାଡ଼ରେ ବର୍ଷା ଦିନ ହେଇଥିଲା, ଯେତେ ଦୁଃଖ କୁହନି। ହଁ, ହଁ, ଯିମା। ହଁ, ହଁ, ତମେ ପହଞ୍ଚ, ଆମେ ପହଞ୍ଚୁଛୁ ତମର ଘରେ। ହଁ ତ। ହଁ, ହଁ, ଠିକ୍ ଅଛି। ଏବେ ତୁମର ପାଲି ପଡଲା କାଁ? ତମର ଆଶୀର୍ବାଦରୁ ନା। ଭଗବାନ ହଉ, ମଙ୍ଗଳ କରୁ, ଖୁସ ରହ, ସବୁ କାମ ସଫଳ ହଉ। ଆଡ଼େ ଫେର୍ ଫୋନ୍ କରିଦେଲେ ନ ରେ ବୁଆ। ବନ୍ଦ କର, ବନ୍ଦ କର ରେ ବୁଆ ରେ। ହେଇଗଲା, ହେଇଗଲା। ଦେବତା ମହାପୁରୁ ପଲାବେ ରେ ବୁଆ ରେ। ଏଇଟା ଗୋଟେ ଉପରେ ପେନ୍ ହବା। ସବୁ କଲର ମାନେ ରଖ। ଲାଇଟ୍ ଦେଖ। ନାଇଁ, ସୋନି ନାଇଁ, ଚିନ୍ମୟୀ ନାଁ ରେ। ସେ ତମର କଲର୍ସକେ ରଖୁନ୍ ସେନ। ଧର ବା ମାଉସୀ। ଧର ନାନୀ। ଏ ଦେ, ନଡ଼ିଆ ଦେ, ନଡ଼ିଆ ନଡ଼ିଆ ଧରିଥିମା କେ? ନଡ଼ିଆ ମାନେ ଧରି ଖାଲି କଲର୍ସ ମାନେ ଦିଅ। ଏ ଧର, ଏ ସୋନି। ସୋନି ନାଇଁ ଡାକ, ଚିନ୍ମୟୀ ଡାକ। ଚିନ୍ମୟୀ। ହଉ, ତୁମେ ସବୁ ଉପରେ ବସ ତ, ଉପରେ ବସ, ତୁମେ ବସ। ମୁଇଁ ମୋର୍ ନଡ଼ିଆ କେ ଏନ୍ତା ଗୁଡ଼ାସି ତ ହେଟା। ହଁ, ତ ଉପରେ ବସ, ମୁଁ ଡାକମି, ମୁଇଁ ଯା ହେବା ହେଲା। କଲର୍ସ ମାନେ ଦେଇଦିଅ। କଲର୍ସ ରଖିଦିଅ, ନଡ଼ିଆ ଧରିଦିଅ। ନଡ଼ିଆ ଧରିଥ। ନଡ଼ିଆ କପଡ଼ା, ଆମ୍ ପତର ମାନେ ଦେ। ପାଣି ବୁଡ଼େଇଛୁ, ଗଙ୍ଗା ଜଳ ପକା। ପାଣି କାମନେ ମାଡ଼ ନୁ। ଭୂର୍ଭୁବସ୍ସୁଃ ତତ୍ସବିତୁର୍ବରେଣ୍ୟଂ ଭର୍ଗୋ ଦେବସ୍ୟ ଧୀମହି ଧିୟୋ ଯୋ ନଃ ପ୍ରଚୋଦୟାତ୍। ଧ୍ୟାନଂ ପଞ୍ଚାମୃତ ଶୋଧନଂ ଶରୀରଂ ଧ୍ୟାନଂ। ଧ୍ୟାନଂ ତସହନିତଂ ଯୁକ୍ତଂ। ଋଷିଃ ଗାୟତ୍ରୀ ଛନ୍ଦଃ ବଟୁରୁପସ୍ଥିତୋ ବ୍ରହ୍ମା, ଅଟକୁ ଟିକେ, ଅଟକୁ। ବ୍ରହ୍ମା ଋଷିଃ ଗାୟତ୍ରୀ ଛନ୍ଦଃ ବଟୁରୁପସ୍ଥିତୋ ବ୍ରହ୍ମା ବିଷ୍ଣୁ ମହେଶ୍ୱର ଦେବତାଭ୍ୟଂ ଶ୍ରୀ ଶ୍ରୀ ହର ଗୌରୀ ବିବାହ ଉତ୍ସବଃ ପରିତ୍ରାଣହଂ କଳା। ମୋରଟା ବି ଧରିଛ? କାଁ ନଡ଼ିଆ ନାଇଁ ତ? ଦେବି ତାର। ଏ ଭାନୁ ଦିଅ। ଏଇଟା ନିଅରେ ଆସ। ଆଜି ନିକେ ଆସୁନ୍ ଆସୁନ୍ ପୁରାପୁରି ବାଜିଗଲା 8:30। କଲସ୍ ବୁଡ଼େଇକରି ଆସୁନ୍ ଆସୁନ୍, ସେଥିର୍ଲାଗି ଚନା ଏଇଟା ସକାଲେ ବତୁରେଇଥିଲି, ଆଉ ଚନା ସିଝାବାର୍ ଲାଗି ଟାଇମ୍ ବି ନି ଥାଇନ, ବୋଇଲେ ଆଲୁ ପୋଟଲ୍ ଟିକେ ଭାଜିଦେଲି ଖାଲି। ଆଉ ରୁଟି ପଖାଲ୍ ଅଛେ, ଅଧା ଲୋକ୍ ପଖାଲ୍ ଖାଇବେ, ଆଉ ଅଧା ଲୋକ୍ ରୁଟି, ମାନେ ରୁଟି କମ୍ କରିଛେ, ଆଉ ଏତେ ରନ୍ଧା ବଢ଼ା। ଆଉ ଇନେ ଅର୍କେଷ୍ଟ୍ରା ହେବା, ଅର୍କେଷ୍ଟ୍ରା ଦେଖିଯିମୁ କେନ୍ତା କରୁଛନ୍ ଯେ କିଏ ଜାନେ, ହେଥିର୍ଲାଗି ଫଟାଫଟ୍ ଟିକେ ରନ୍ଧା ବଢ଼ା କରିଦେଲି। ଆଉ ବଡ଼ି ପାପଡ଼ ଟିକେ ଛାଣିଦେଲେ ସରିଲା, କାମ୍ ଖତମ୍। ଇଟା ରନ୍ଧା ବଢ଼ା ସରଲା ପରେ ଇଟା ନିକେ ଅର୍କେଷ୍ଟ୍ରା ଦେଖି ଯାଉଛୁଁ, ତ ଭିଡିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ମଜା ଲାଗ୍ବା। ଆଉ କେତେ ଦିନ ପରେ ଅର୍କେଷ୍ଟ୍ରା, ବିହା ଆଗରୁ ଦେଖିଥିଲେ ନ ଏଟା, ତାପରେ ଏଟା ଗୁଟେ ହଉଛେ ପାଖେ, ବେଲେ ନାନୀ ମାନେ ଯାଉଛନ୍ ଯେ ହେଟା ଯାଉଁ ବୋଲିକିରି ହେଟା କଥା ହେଲୁ। ଆଉ ଏଟା ଦେଖୁନ୍, ଏଟା ପଲେଇ ଆସିଲିନ ଇନକେ। ଆଉ ଇହାଦେ ତ ଏଇଟା ଗୀତ ମାନେ ଏଟା ଦେଇନି ହୁଏ, ବେଲେ ସେଥିର୍ଲାଗି ଜଷ୍ଟ ଖାଲି ଆପଣମାନେ ଟିକେ ଦେଖିଦଉନ୍। ଆଉ ଇନଷ୍ଟାରେ ମୁଇଁ ଛାଡ଼ିଛେଁ ବି ଏଟା ମାନେ ଭିଡିଓ ମାନେ, ଇନଷ୍ଟାଗ୍ରାମରେ ଆପଣମାନେ ଦେଖିପାରବେ। ଆମେ ବଲାଙ୍ଗୀର ସବେ ଆମେ ଗୋ। ନି ଶୁଭବାର୍। ହେନୁ ହେନୁ ଡମ୍ ଟିକେ କମ୍ ଅଛେ। बीच बीच में हिंदी भी देंगे ना, दोनों गाना मजा लगेगा। तो लीजिए, मिस सुमी साहब और मनोज। ସମ୍ବଲପୁରୀ ଶୁନବ ତ? କାମ ଅଛେ? ରେଡି? ସିଆଡ଼େ ଯେ, ଦାଦା ମାନେ, ସମ୍ବଲପୁରୀ ତ? ବାକି ଆଉ ଇଆଡ଼େ ଦେଖୁନ୍, ଇଟା ପୂଜା ଚାଲିଛେ। ଇଟା ଇହାଦେ କାଁ କାଁ ପୂଜା ମାନେ କରୁଛନ୍। ପୂଜା କରି ସାରିଲା ପରେ ବେଲେ କାଲି ସକାଲେ ନାମ ଧରବେ। ଆଉ ଏଟା ପାସ୍କେ ଆସ, ଭିଡିଓ ଟିକେ ବନେଇ ଦିଅ ବୋଇଲେ, ବେଲେ ଏଟା ପାସ୍କେ ଏଟା ଆସଲି ଫେର୍। ଏଟା ଯାଉଥିଲୁ ନ, ଆଉ ଟିକେ ବାକି ଦେଖିଲୁ, ହେନ୍ତା 15-20 ମିନିଟ୍ ବାକି ଦେଖିଲୁ, ଆଉ ଏଟା ପଲଉଛୁ। ଆଉ ରିଶାକେ ଧରିକିରି ଆସିଥିଲି, ଯେନ୍ ଉତ୍ପାତ ଯେ ତଲେ ଶାନ୍ତିରେ ବସୁ ନି ଥାଇ, ବେଲେ ଯାଉଛୁ ନ ବି ବୋଲିକି ହେଟା ପଲଉଛୁ ନ। ତ ଭିଡିଓକେ ଇନେ ରଖୁଛେଁ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। Good night.